ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ଭଗବାନ କରୁନ୍ ସମସ୍ତେ ବହୁତ ଭଲରେ ଥାଉନ୍, ମୁଇଁ ବି ଭଲ୍ ଅଛେଁ। ଇଟା ହଉଛେ ସକାଲର୍ ଟାଇମ୍। ସକାଲର୍ ବାଦେ ଭିଡ଼ିଓ କରୁ କରୁ ହାଇ ବି ପଲେଇ ଆଏସି, ଘାଏ ଘାଏ ଭଏସ୍ ଓଭର୍ ଦେଲା ବେଲକେ, ସରି ସେଥିଲାଗି। ତ ବାସ୍, ଇଟା ମୋର୍ ମା ଯାଉଛି କିନ୍କି ଦୁକାନ। ମୋର୍ ନାନୀ ଇଟା ମୁହୁଁ କାନ୍ ଧୁଇକିରି ଚାହା ପିଇକରି ଇଟା ବାହାରିଛେ। ଆଉ ମୁଇଁ ମୋର୍ କପଡ଼ା ଲତା ଜୁଗରେଇଛେଁ। ଆଏଜକା ଯିବାର୍ ଥିଲା ଆମକୁ ଘରକି ଆମର୍ ସରିଆ। ତ ଦେଖୁନ୍, ଇଟା ଦୁଇଟା ବେଗ୍‌ରେ ମୁଇଁ କପଡ଼ା ଲତା କେତେଟେ ଜୁଗରେଇଛେଁ। ମା ଘର୍ ଆସ୍ବା ବେଲେ କିନି ଗଲା ବେଲକେ ଟିକେ ଜହନ ବେଗ୍ ହେଇଯାଏସି, ଯେନ୍ତା କି ଶାଢ଼ୀ ପଟା କାଁ କାଁଟା ମାନେ ଦିଆ ନିଆ କରସନ୍ ବେଲକେ। ତ ମୋର୍ ବାପାର୍ ମନ୍ ନାଇଁ ଆଏଜକା। ସେ ମୋର୍ ବାପାର ବୋଲି କାଣା, ଆମର୍ ଘରର୍ କାହାରିର୍ ମନ୍ ନାଇଁନ, ଆଉ ମୋର୍ ନିଜର୍ ବି ମନ୍ ନାଇଁନ କି ଆଏଜକା ଯିତି ବୋଲିକରି। ହେଲେ ମୋର୍ ବାପା ମନା କଲେ କି ଆଏଜକା ନାଇଁ ଯ କହିକିରି। ଆଉ ମତେ ନା ଟିକେ ଡର୍ ଲାଗ୍ସି ମହାରାଜକେ କହେବାର୍ ଲାଗି। ମହାରାଜ ସବୁବେଲେ ମତେ କହେସନ୍, ତୁମେ ତୁମର୍ ମା ଘରକେ ଯିସ ବେଲେ ଆସ୍ବାର୍କେ ମନ୍ ନାଇଁ କର, ଏନ୍ତା ସେନ୍ତା କହିକିରି। ଆଉ ଲୋକମାନେ ମହା ନାଟକ୍ କରସନ୍ ଯେତେବେଲେ ମା ଘର୍ ଯିବ। ଲୋକମାନେ ନେଇଗା, ମାନେ ସମସ୍ତଙ୍କର୍ ନାଇଁ କହେବାର୍ ମୁଇଁ, ଆମର୍ ଇମାନେ ତ ବହୁତ୍ ଟେ ନାଟକ୍ କରସନ୍। ଆଉ ଯାଇଥିବ କିନି ବେଲେ, ପଲଉଁ ପଲଉଁ ହଉଥିବେ କେତନି ଟେ, ମତେ ବୋର୍ ଲାଗୁଛେ ତୁମର୍ ଘରେ, ଏନ୍ତା ଲାଗୁଛେ, ସେନ୍ତା ଲାଗୁଛେ ବୋଲୁଥିସନ୍। ତ ହେଇଟା 8 ଦିନ୍ କି 4 ଦିନ୍ ରହେମି ବେଲେ ବି ରହି ନାଇଁ ହୁଏ। ଆଉ ମହାରାଜକେ ଛାଡ଼ିକିରି ଯିବ ବେଲେ ବି ସିଆଡ଼େ ମନ୍ଟା ଶାନ୍ତି ନାଇଁ ଥାଏ, କେନ୍ତା ରାନ୍ଧଲେ, ବାଢ଼ଲେ, ଖାଏଲେ, ପିଇଲେ ବୋଲିକରି ଫେର୍ ଟେନସନ୍ ହଉଥିସି। ଆଉ ଘର୍ ଦୁଆର୍ ମେଲା କରିକିରି ପଲାସନ୍ ଆମର୍ ଇମାନେ। ଆଉ ହେଥିଲାଗି ମୁଇଁ କିନି ଏକ୍ଲା ଛାଡ଼ିକିରି ମତେ ଭଲ୍ ନାଇଁ ଲାଗେ ଯିବାର୍ ଲାଗି। ଘର୍ ଦୁଆର୍ ସବୁ ଯେନ୍ତା ମେଲା ଥିବା ଥିବା ଆଉ ତାପନେ ବୁଲି ପଲାବେ। ତ ହେଥିଲାଗି ବୋଲିକିରି ଆଉ ତାକର୍ ଗୁଟେ ପ୍ରୋଗ୍ରାମଟେ ଥିଲା 3 ତାରିଖ ଦିନ, ତ ବିହା ଲାଗି ବୋଲିକିରି ସେଟା କ୍ୟାନସେଲ୍ କରବାର୍କେ ପଡ଼ଲା। ନାଇଁ ତ ସେ ତ ଏଖେନ୍ ଯାଇଥିଲେ 8 ଦିନ୍ 15 ଦିନ୍ ବିଲକୁଲ୍ ଘରକେ ନାଇଁ ଆଇଥିତେ। ତ ମୁଇଁ ହେନ୍ତା ରହେମି ଭାବୁଥିଲି 8-15 ଦିନ୍, ଆଉ ରହେଲି ବି ତାହାକୁ କହି କୁହା କରି। ତ ବସ୍, ସେ ବି ହଁ କହେଲେ କି ଇଥର ବେଶୀ ହେନ୍ତା କିଛି ନା କହି, ଆଉ ଥରେ ଯେନ୍ତା ଆମେ ଆଏସୁଁ ବେଲେ କହେସନ୍ କି ଆଏଜ୍ ପଲାମା, ଆଏଜ୍ ପଲାମା ହଉଥିସନ୍, ହେନ୍ତା ଇଥର ନାଇଁ କରି। ସେ ପଛେ କହୁଥିଲେ ମତେ କି ଆଏଜ୍ ରହିଯାଉଁ କହିକିରି। ତ ଆଜିର୍ ଦିନେ ହେଇଟା ମୁଇଁ ନାଇଁ କହି ତାହାକୁ ଖୁଲିକିରି କି ରହେମା ବୋଲି। ମୋର୍ ବାପା କହେଲେ କି ଆଏଜକା ରହିଯ, ଆଉ ମୁଇଁ ଆଏଜକା ଗୁଟେ ଠାନ୍କେ ଯାଉଛେଁ, ହେନୁ ଆସ୍ମି ଆଉ କାଏଲ୍କା ଆରାମସେ ସକାଲେ ଯିବ ତୁମେ ବୋଲିକରି। ତ ହଁ ବଏଲେ। ଯେତେବେଲେ ହଁ ବଏଲେ ବହୁତ୍ ଖୁସି ଲାଗିଗଲା। ଚଲୋ, କାଁ ହେଲା, ଦିନେ ହେଲେ ମିଲଲା ଟାଇମ୍ ରହେବାର୍ ଲାଗି ମା ଘରେ କହିକିରି। ତ ଏଇଟା ବନ୍ଢା ଚତରା କରିଦଉଛେଁ ମୁଇଁ, ଆଉ ଇତାର୍ ପରେ ଆମେ ଗାଧି ଯିମୁ। ନଏଦ୍କେ ଗାଧି ଯାଉଛୁଁ, ନଏଦ୍କେ ମାନେ ଯେନ୍ ନଲିଆ ନେ ବଲସିଁ କେ ମୁଇଁ, ହେନ୍କେ ଗାଧି ଗୁଧା କରି ଆସିକିରି ତାହେର 9, 9:30 ବଜେ ହେନ୍ତା ଟ୍ରେନ୍ ଥିଲା ଆମର୍ ଯିବାର୍ଟା। ତ ଯେନ୍ତା କି କହେଲି ମୁଇଁ, କ୍ୟାନସେଲ୍ ହେଇଗଲା ବେଲେ ଆମେ ନାଇଁ ଯାଇ। ଆଉ ଆଏଜକା ଗୁଟେ କାମଟେ ପଡ଼ଲା ମୋର୍ ମା'ର। ମୋର୍ ମା'ର ବେଲେ ଆମର୍ ଜାଏତ୍ ବନ୍ଧୁ ଯେନ୍ ବଂଶ ନାଇଁ ଥିସନ୍ କେଁ, ତାକର୍ ଗୁଟେ ହ୍ୟାଣ୍ଡ ପକା, ମାନେ କି ହେନ୍ତା ଟାଇପ୍‌ର କାମଟେ, ଯେନ କି ଜାତି ମାନେ ରାନ୍ଧସନ୍। ତ ହେନ୍ତା ଆମର୍ ଇ ଘର୍ ପାଖେ, ଘର୍ ପାଖେ ମାନେ ଆମର୍ ଗାଁର ପାଖେ ଗୁଟେ ଅଛି ପିଣ୍ହା ପଥର କହିକିରି, ତ ସେନ୍‌କି ଯିବାରେ। ତ ଏଇଟା ଦେଖୁନ୍, ମୋର୍ ନାନୀ ବନ୍ଢଉଛେ ସଖାଲୁ ସଖାଲୁ ଘର୍ ଦୁଆର୍। ଘର୍ ଦୁଆର୍ ବୋଲେ ମା ଅଧା ବନ୍ଢାଲା ଆଉ ନାନୀ ସେ ଖୁଇଲ୍ ଆଡ଼ଟା ବନ୍ଢାସି। ତାହାକେ ସବୁବେଲେ ମନା କରସନ୍, ଖୁଲି ଆଡ଼ଟା ନାଇଁ ବନ୍ଢାବୁ ଗୋ, ସୋଜ୍ କାଞ୍ଜି ବନ୍ଢାସୁ ଅଥା ହେବାର୍ ଲାଗି କହିକିରି। ଲେକିନ୍ ସେ ନାଇଁ ମାନେ, ସେ ବନ୍ଢାସି ନ। ମୋର୍ ମୁଡ୍ ପୁରା ଆଏଜକା ଝିତ୍ରି ମୁଡ଼ି ହେଇଛେ। ଆଉ ସବୁଦିନ ହିଁ ଥିସି, କେନ୍ ଦିନ ଭଲ୍ ଥିସି, ସବୁଦିନ ହିଁ ଝିତ୍ରି ମୁଡ଼ି ହିଁ ଥିସି ମୁଇଁ। ଆଉ ମୁଇଁ ଟିକଲି ନି ଆନି ବେଲେ ମୋର୍ ମା ଟିକଲିକେ ମାଖି ଦେଇଛେ ବଡ଼ି ହେଟା ଗୁଟେ। ତ ବସ୍, ଆଏଜକା ବାହାରୁଛୁଁ, କପଡ଼ା ଲତା ସବୁ ପ୍ୟାକିଂ ଫ୍ୟାକିଂ ସବୁ ସରିଗଲାନ। ମୋର୍ ମା ମୋର୍ ଲାଗି ଶାଢ଼ୀ ଆନି ଦେଇଛେ ଚାର୍ ଖଣ୍ଡ। ଖଣେ ନେ ଭଲଟା କହୁଥିଲା ବେଲେ ମୁଇଁ କହିଲି କି ନାଇଁ, ମତେ ଭଲଟା ନାଇଁ, ମତେ ଡେଲି ୟୁଜ୍ ଦରକାର ଅଛି କହିକିରି ଆଉ ଚାର୍ ଖଣ୍ଡ ଶାଢ଼ୀ ଆନିଛେ। ତ ସେଟା ଘରକେ ଗଲେ ଦେଖାମି। ଆଉ ମନ୍ ତ ନାଇଁ ଲାଗେ ମା ଘରକେ ଆସଲେ ଯିବାର୍ ଲାଗି, ବାକି କାଁ କର୍ମା, ବାକି କାଁ କରବ, ଯିବାର୍କେ ହିଁ ପଡ଼୍ସି। ଆଉ ମା ତ ନାଇଁନ, ମୋର୍ ଶାଶୁ ମା ଯେନ୍ କି ତାଙ୍କର୍ ଝି ଘର୍ ମାନକେ ଯାଇଛନ୍। ତ ଆମେ ଗଲେ ଫେର୍ ଘର୍ ଦୁଆର୍ ପୁରା ମଇଲା ହେଇକିରି ପଡ଼ିଥିବା, ଯେନ୍ କି ଫେର୍ କେତେ ସଫା ସୁତରା, କେତେ କାଁ କାଣା ଲାଗ୍ବା। ତ ବସ୍ ଦେଖୁ, ମହାରାଜକେ ବି ଆଜକା ମନ୍ ନାଇଁ ଲାଗବାର୍ ଯିବାର୍ ଲାଗି, ବାକି ଫିର୍ ବି ମତେ କିନି ଡର୍ ଲାଗ୍ସି କହେବାର୍କେ କି ଆଜ୍ ରହିଯାଉଁ କି କାଣା ବୋଲିକରି, ଗାଏଲ୍ ଦେସନ୍ ବୋଲିକରି ହେଥିଲାଗି। ତ କାଁ କରବ, ହେନ୍ତା ଏ, ମା ବୁଆ ଘରୁ ପଲାବ କି ନି ବେଲେ ଝି ଯେତେବେଲେ ପର୍ ଘରକେ ଯିସି, ମାନେ ନିଜର୍ ବର୍ ଘରକେ ଯିସି ନା, ବରର୍ ଆଧୀନ୍ରେ ଚଲସି। ତ ହେନ୍ତା ହେସି, ଯେନ୍ଟା କହେବେ ହେଟା ହେସି। ଆଉ ତାକର୍ ବିନା, ମାନେ କି ତାକର୍ ଖିଲାଫ୍ ଯଦି କିଛି କହିଦେଇଛ ବେଲେ ଫେର୍ ନାଇଁ ବନେ, ବହୁତ୍ ଗାଏଲ୍ ଶୁନବାର୍କେ ପଡ଼୍ସି। ହେଥିଲାଗି ମୁଇଁ କେବେ ନିଜର୍ ମନେ ରହେମି ବୋଲି ନା କହେ। ତ ଆପନେ ଯେତେବେଲେ କହେସନ୍ କି ନାଇଁ, ଆଜକା ରହିଯିମା, କି ତାହାକୁ ମୋର୍ ମା ବାପା କହେସନ୍ କି ଆଜକା ରହିଯ ବୋଲିକରି ବେଲେ ଯାଇକରି ମୁଇଁ କହେସି, ନାଇଁ ତ କିନି ମୋର୍ ନିଜର୍ ମନେ ମୁଇଁ ଆଜ୍ ରହିଯାଉଁ କି କାଏଲ୍ ରହିଯାଉଁ ନା କହେ, କାଏଁଯେ କଥା ଶୁନିଯିବ ଦୁଇ ପଦ୍ କହିକିରି। ତ ଚାଲୁନ୍, ଇହାଦେ ମୁଇଁ ଯିମି ଗାଧି ବୁଡ଼ି, ତାର୍ ପରେ ବାହାରମୁ। 9 ବଜେ ଟ୍ରେନ୍ ଅଛି, ତାପରେ ଦେଖମା କାଁ କାଁଟା ହେବା ଯେ। ରିଙ୍କି ଇଟା ସ୍କୁଲ ବାହାରଲାନ ଯିବାର୍ ଲାଗି, ସାଇକେଲ ବହରଉଛେ ଇଟା। ଆଉ ଇଟା ମା ଆଉ ମହାରାଜ କରି ଇନ ବସିକରି ଟିଭି ଦେଖୁଛନ୍। ସଖାଲୁ ସଖାଲୁ ମହାରାଜ ଶୁଇଛନ୍ ବି ନିହେ ଉଠନ୍। ଆଉ ଇଟା ଆମେ ଯାଉଛୁଁ ଗାଧି, ଗାଧି ନେଇ ଗା, ଗାଧିକିରି ଆଇଲୁନ। ଇଟା ଦେଖୁନ୍, ଆଇଲା ବାଟେ ମୁଇଁ ଭିଡିଓ ଟିକେ କଲି। ତ ବାସ୍, ମୁଇଁ ଶାଢ଼ୀ ଅଲଗାଟା ପିନ୍ଧିଛେଁ, ବାକି ବ୍ଲାଉଜ୍ ମୁଇଁ ଯେନ୍ଟା ପିନ୍ଧିକିରି ଯିମି, ହେଟାକେ ପିନ୍ଧି ଦେଇଥିଲି। ତାପରେ ଅଚାନକ ସେ ନାଇଁ ଯିବାର୍ ପ୍ଲାନ୍ ହେଲା, ତ ମା କହେଲା କି ଚାଲ୍ ତେନେ ଯିମା। ଆଉ ଆମେ ଯେନ୍କେ ଯାଉଛୁଁ, ମାନେ କି ଯେନ୍କେ ସେ ରାନ୍ଧି ଯାଉଛେ, ସେନ୍କେ ଯିମା ଚାଲ୍, ଆମର୍ ଲୋକ୍ ବାକ୍ ବି ଆନ୍, ଆଉ ତୁମେ ମାନେ କେଭେ ନି ଯାଅ ଆଇଲେ, ତ ଚାଲ୍ ହେନ୍କେ ଯିମା ଯେ ବୁଲିକରି ଆସ୍ବ ଦୁହି ଲୋକ କହେଲା। ତ ମୁଇଁ, ମହାରାଜ ଆଉ ମା କରି ଇଟା ବାହାରୁଛୁଁ ଯିବାର୍ ଲାଗି। ତ ଦେଖୁନ୍, ଇଟା ବାହାରି ଗଲୁଁ ଆଉ ମୁଇଁ ଡ୍ରେସ୍ଟେ ପିନ୍ଧିଛେଁ। ମହାରାଜ ଗାଏଲ୍ ଦଉଥିଲେ ଆଉ ତଲର୍ଟା ଭଲ୍ ନାଇଁ ଦିଖବାର୍ ହେ, ଘୋପଲୋ ଘୋପଲୋ ହେଇଛେ ଏଟା। ଚୁଡ଼ିଦାର କି କାଁ କାଣା ହେନ୍ତାଟା ହେଲେ ଭଲ୍ ଦିଖତା କହିକିରି। ତ କାଁ କର୍ମା, ଯେନ୍ଥି ଡ୍ରେସ୍ ଆଏ, ଯେନ୍ଥିଟା ଯେନ୍ଥି ଆସିଛେ, ହେଟା ତ ପିନ୍ଧବ, ଅଲଗାଟା ପିନ୍ଧଲେ କାଣା ଭଲ୍ ଦିଖବା? ତ ହେଥିଲାଗି ମୁଇଁ ତାହାକୁ କହେଲି, ଭଲ୍ ନାଇଁ ଦିଖେ ଗୋ ଅଲଗାଟା, ଆଉ ଏନ୍ତେ ନ ଆଇଛେ କହିକିରି। ତ ଇଟା ପିନ୍ଧିକିରି ମୁଇଁ ଯାଉଛେଁ। ଆଉ ମା ଆଗେ ଆଗେ ଯାଉଛେ, ଆଉ ଇନୁ କିନି 1-2 କିଲୋମିଟର ପଡ଼୍ସି ଗୋଡ଼ପୋଷ୍ ଯିବାର୍ଟା ଆମର୍। ତ ଚଲସି, ଚାଲି ଚାଲିକିରି ଗଲେ ବି ଭଲ୍ ଲାଗ୍ସି। ଆଉ ଇଟା ହଉଛେ ଆମର୍ ସ୍କୁଲ ଦେଖୁନ୍, ନଲିଆର ଢିପା ଇଟା ସ୍କୁଲ ଏଇଟା ଆମର୍, ଯେନ କି 5 କ୍ଲାସ୍ରୁ ଷ୍ଟାର୍ଟ ଅଛି। ପହେଲା ତ ଏନ୍ତା ସ୍କୁଲ ମାନେ ନାଇଁ ବନିଥି, ଏଥର ଯେନ୍ତା ବନିଛେ। ପହେଲା ଖାଲି ଆମର୍ ସେ ଆମେ ପଢୁଥିଲୁ ସ୍କୁଲ ମାନେ ଥିଲା। ତ ବସ୍ ଇଟା ଯାଉଛୁଁ। ମୁଇଁ କହେଲି ମୋର୍ ମା'କେ କି ଏ ମା, ଏତେ ଦୂର୍ ଚାଲିକିରି କେନ୍ତା ଯିମା, ଟେମ୍ପୁଟେ କର୍ମା କହିକିରି। ତ ମୋର୍ ମା କହେଲା କି ଗୋଡ଼ପୋଷ୍ ନୁ ଟେମ୍ପୁଟେ କର୍ମା, ଆମର୍ ପିଢ଼ାପଥର୍କେ ଆମର୍ ଇନୁ 4-5 କିଲୋମିଟର ପଡ଼ିଯିବା। ତ ଗୋଡ଼ପୋଷ୍ ନେ ଟେମ୍ପୁ କର୍ମା ଯେ ହେନୁ ଯିମା କହିକିରି। ତ ହେଥିଲାଗି ଆମେ ଇଟା ଗୋଡ଼ପୋଷ୍ ତକ୍ ଏକା ଚାଲିକିରି ଆଉଛୁଁ। ଯିମୁ, ହେନ ରନ୍ଧା ବଢ଼ା କରିଥିବେ, ଖାଏମୁ ପିଇମୁ, ବୁଲି ଚାଲିକିରି ସମସ୍ତଙ୍କୁ ଦେଖି ଦୁଖା କରି ଭେଟ୍ ଘାଟ୍ ହେଇକିରି ପଲେଇ ଆସ୍ମୁ। ଫିର୍ 3 ବଜେ, 3-4 ବଜିଆ ହେନ୍ତା ବସ୍ ଫିର୍ ଅଛେ, ଯେନ୍ଟା କି ଆମର୍ ଇ ତକ୍ ଆଏସି ଗୋଡ଼ପୋଷ୍ ତକ୍। ଫିର୍ ଗୋଡ଼ପୋଷ୍ ନୁ ଫିର୍ ଚାଲିକିରି ଆସୁଁ କି ଟେମ୍ପୁ ଥି ଆସୁଁ, ଯେନ୍ତା ବି। ତ ବସ୍ ଇଟା ଦେଖୁନ୍, ଆମର୍ ସ୍କୁଲ ଏ, ବହୁତ୍ ଭଲ୍ ଲାଗ୍ସି ନା, ମାନେ ସବୁ ଜିନିଷ୍ ଦେଖବ କି ନି, ଆଘର୍ ଯେନ୍ତା କି ପଢ଼ି ଯାଉଥିଲଟା, କେନ୍କେ ବୁଲି ଯାଉଥିଲଟା, ତ ଇଟା ମାନେ ସବୁ ଦେଖିଲେ ବହୁତ ହି ଖୁସି ଲାଗ୍ସି। ତ ଇଟା ଦେଖୁନ୍, ଆମେ ପଲେଇ ଆସ୍ଲୁ ନ ଗୋଡ଼ପୋଷ୍ କେ, ଆଉ ଇଟା ରେଲୱେ ଷ୍ଟେସନ୍। ତ ଇଚ୍ ନେନ ଥିସି ସବୁ ଟେମ୍ପୁ, ଅଟୋ ଯେନ୍ଟା ବି କରସନ୍, ଇ ନେନ ଥିସି। ତ ଇଟା ଗୁଟେ ଟେମ୍ପୁରେ ଆମେ ବସି ଗଲୁ ନ, ଆଉ କେତେ ଟଙ୍କା ନେବୁ କହେଲୁ ଯେ, 200 କହୁଥିଲା, ଫିର୍ 150 କହେଲା। ତ 5 କିଲୋମିଟର ଏ, ଆଉ ଡିଜେଲ କାଁ କାଣା ବଢ଼ିଛେ ବଲିକରି କେତେଟେ ବାହାନା ବନେଇ ନେଲା ଯେ ନା କହନ। ତ ଇଟା ଚାଲ ହେଲେ ବେଲୁ, ଆଉ ଇଟା ଯାଉଛୁଁ ଦେଖୁନ୍। ପିଢ଼ାପଥରର ବି ବହୁତଟେ ସବସ୍କ୍ରାଇବର ଅଛନ୍ ମୋର୍, ମତେ କମେଣ୍ଟ ବି କରସନ୍ କି ଦିଦି, ଆମେ ପିଢ଼ାପଥରର ଆଉଁ ବଲିକରି। ତ ବସ୍ ମୁଇଁ ଯାଉଛେଁ, ଯଦି ଦେଖମା କାହାକେ କାହାକେ ଭେଟ୍ ଘାଟ୍ ହେମା ବେଲେ ବତାମି ମୁଇଁ ସିଓର। ତ ଦେଖୁନ୍, ପିଢ଼ାପଥର ନୁ ଆମେ ପଲେଇ ଆସିଥିଲୁ, ହେନକେ ଗଲା ପରେ ମୁଇଁ କିଛି ବି ଭିଡିଓ ନାଇଁ କରି। ଆଉ କାଣା ଭିଡିଓ କରବ, ବାହାରିଆ ମାନେ କି କାଣା କହେମି ଆଉ, ମାନେ ଟିକେ ଭରସି ନାଇଁ ଲାଗେ, ମାନେ ତାକୁ କେଭେ ନାଇଁ ଯିବାର୍ ଆମେ, କେଭେ କେନ୍ତା ହେନ୍ତା, ଇଟା ପହେଲା କରି ଆମେ ଯାଇଛୁଁ। ତ ହେଥିର୍ଲାଗି ମୁଇଁ ହେନ ଯାଇକିରି ଏନ୍ତା ଭିଡିଓ ବୁଡା ନାଇଁ କରିନ। ତାପରେ ଘରକେ ଆସ୍ଲୁ ସନ୍ଧ୍ୟା ବେଲକେ, ମାନେ 4 ବଜିଆ। ଆଉ ରିଙ୍କିକେ କହେଲି, ଏ ରିଙ୍କି, ଦେ ତ ରେ, ମୋର୍ ମୁଡ଼୍ ଟା କେତନି କେତେ ଖୁଜଉଛେ, ଦେଖ୍ ତ ଉଖେନ୍ ଉଖନା ଅଛନ୍ କାଁ ବଲିକରି। ତ ତାପରେ ମୋର୍ ମୁଡ଼୍ କେ ଦେଖି ଦଉଥିଲା। ଆଉ ଉପି ଯେ ଉପି ଯେ ନା କହନ, ବହୁତଟେ ଉପି। ଇନକେ ଆଏଲା ଦିନୁ ଭଲସେ ମୁଇଁ ସାମ୍ପୁ ଫେମ୍ପୁ ହେନ୍ତା କିଛି ନା କରବାର୍ ନ। କରୁଛେଁ ଯେ ହେଲେ ବି ଛାଡ଼ ହେନ୍ତା। ବେଲେ କିନି ସେ ତାହାକେ ଇଟା ରାମ୍ପିକେ କହେଲି, ଆଉ ରାମ୍ପି ଦେ, ଭଲ୍ ଲାଗ୍ସି ନା କିଏ ଗୁଟେ ମୁଡ଼୍ ଟା ଛିଁ ଦେବା ବେଲେ, ଛିଁ ଦେବା, ରାମ୍ପି ଦେବା, ଟିକେ ଭଲସେ ଉଖେନ୍ ଦେଖଲା ବାଗିର୍ କରିଦେବା କିନି ବଡ଼ା ସୁଖ୍ ଲାଗ୍ସି। ତ ମୁଇଁ ତାହାକେ ହେଇଟା କରିକେ କହୁଥିଲି। ତାପରେ ମୋର୍ ଆପା ବି ଇନକେ ଆସିକିରି ବସଲେ। ଦେଖୁନ୍, ମୋର୍ ଆପାର ଆଜକା ମାନେ ରନ୍ଧା ବଢ଼ା ଥିଲା, ରନ୍ଧା ବଢ଼ା ଲାଗି ଯାଇଥିଲେ। ଆଉ ସଭେ କହୁଥିଲେ, ଦିଦି, ତୁମର୍ ଆପା କାଁ କାମ୍ କରସନ୍? ମୋର୍ ଆପା କିନି ପହେଲା ଗୁପଚୁପ୍ ମାନେ ଠେଲା କରିଥିଲେ, ଆଉ ତାପରେ ରନ୍ଧା ବଢ଼ା ବି ଯେନ୍ତା କି ବିହା ବରୁଥି ଯେନ୍ ଯେନ୍ଥି ଡାକସନ୍ ବେଲେ ଯେସନ୍। ଆଉ ତାର୍ପରେ କିନି ମୋର୍ ଆପାକେ OCL ନେ କାମଟେ ମିଲଲା, କ୍ୟାଣ୍ଟିନ୍ ନେ ରାନ୍ଧବାର୍ କାମ୍। ତ ମୋର୍ ଆପା ଏଥର ହେଇଟା କରସନ୍। ତ ସେଇଥିର୍ ଲାଗି ବଲିକିରି କେନ୍ ଦିନେ କେନ୍ତା ରନ୍ଧା ବଢ଼ା ଯଦି ମିଲସି କରବାର୍ କେ ବେଲେ ସେମାନେ ଛୁଟି ନେଇକିରି କିନି ରନ୍ଧା ବଢ଼ାକେ ବି କରିକେ ଯାଏସନ୍। ତ ଇଟା ଆଜିର୍କା ହେଇ କାମ୍ ଥିଲା ରନ୍ଧା ବଢ଼ାର ଡ୍ୟୁଟି, ଆଜକା ନାଇଁ ଯାଇଥି, ରନ୍ଧା ବଢ଼ା କରିକିରି ଆସ୍ଲେ। ଆଉ ଇଟା ବଇସଛନ୍, ନାଇଁ ତ ମୋର୍ ଆପା କିନି ରାତି ଆଏସନ୍, ନାଇଁ ତ ରାତ୍ ଡ୍ୟୁଟି ଥିବା ହେଲେ ସକାଲ୍ ବେଲେ ଆଏସନ୍। ତ ଦେଖୁନ୍, ଇଟା ମୋର୍ ମା ଚାଉଲ୍ ବାଛୁଛେ ସିଆଡ଼େ, ମୋର୍ ନାନୀ କାଁ କାଣା ହେଟା ଜୁଏ ଜୁଆ ଜଲେଇକିରି କାଁ କାଣା କରୁଛେ। ତାର୍ପରେ ଇଟା ନେକ୍ସଟ ଡେ ଏ, ସକାଲର୍ ଟାଇମ୍ ଇଟା, ଆରେ ଦିନର୍। ଇଟା ମୋର୍ ନାନୀ, ମୁଇଁ କହେଲି, ଏ ନାନୀ, ଆଉ ମତେ ଆମଚୁର୍ ଗୁଡ଼ାଦୁ ଦେବୁ ଗୋ, ଧରିକିରି ଯିମି ବୋଲି। ତ ମୋର୍ ନାନୀ ଇଟା ଆମଚୁର୍ ମାନେ କି ଜୁଗରେଇ ଦଉଛେ, ଆମଚୁର୍ ନେଇକିରି ଯିବୁ ବୋଲି। ପାରବୁ କି? ବସ୍, ବସ୍, ବସ୍। चलो, बस। पल दो पल का साथ हमारा। ମହାବୀର ଚନ୍ଦ୍ରହାସିନୀ ଚାର୍। ଆଜ୍ ତାର୍ ଆଖରି। ଫେର୍ ଆସମୁ କେନ୍ ରେ? କୁନ୍ଦ୍ରି, କୁନ୍ଦ୍ରି। ଖାଇ ସମ୍ପୂର୍ଣ୍ଣ ପଟିଆ ତୁମେ ଖାଇବା। ପଟିଆ, ପଟିଆ। ନି ଗା, ହେନ୍ତା ରହିଗଲେ ବି ନି ହୁଏ, ଆମର୍ ଘର୍ ଦୁଆର୍ ବି। ଆମର୍ ଘର୍ କେ ମୂଷା କାଟିକି ସବୁ ଇଏ କରିଦେଲେ। ତୁମର ଇଏ ଖାଲି ଦେଖୁନ୍ ସୁବିଧା କେ। ଆଜ୍ ଦିନେ ତ କିଛି ନାଇଁ ହବାର। ହଁ, ଦିନେ ସବୁ ମୂଷା ଖାଇବା। ଇ ବାବୁ। ଏ ରାନିଆ। ଆ ଦେ ଚାହା। ଏ ଲେ ତୁଇ ଯା, ବାବୁ ନାଗି ଟିକେ ଯା। ପାଏନ୍ ଟିକେ ଦେ। ବେଶୀ ମିଠା ନି ଦେ। ବେଶୀ ମିଠା ନି ଦେ। ନି ଖାଏ। ନି ଦେ ନାନୀ କେ। ଦେ ରଖୁଥା, ଦେ ତ ପାଏନ୍ ଖାଇ ଯା। ତ ବସ୍ ଆମେ ଇଟା ରେଡ଼ି ହେଇଗଲୁନ ଯିବାର୍ ଲାଗି ଘରକେ। କାଏଲ୍ନୁ କହୁଛୁଁ ଯିମୁ ଯିମୁ ବୋଲି, ହେଲେ କାଏଲ୍ ତ ରହିଗଲୁନୁ। ତ ଆଏଜ୍ କା ଇଟା ଆରେ ଦିନ ଆମେ ଇଟା ବାହାରଲୁ ଯିବାର୍ ଲାଗି। ଯିବାର୍ ଆଘନୁ ଇଟା ନାସ୍ତା ପତର୍ ମୋର୍ ମା ବନେଇ ଦଉଛେ, ନାସ୍ତା ଟିକେ କରି କୁରାକିରି ଯାଅ, କେତେବେଲେ ପହଞ୍ଚିବ କେତେବେଲେ ନାଇଁ କହିକିରି। ତ ଇଟା ସମସ୍ତେ ମିଶିକିରି ଖାଉଛୁଁ ନାସ୍ତା। ଆଉ ଇ ଟାଇମ୍ଟା ବାର୍ ବାର୍ ନାଇଁ ଆସେ। ଆଉ ଯେତେବେଲେ ମୁଇଁ ଆମର୍ ଘରକେ ଆଏସି, ଏନ୍ତା ଟାଇମ୍ ମାନେ ଯେନ୍ ଥିସି କିନି, ସେଟା ମୁଇଁ ଯେତେବେଲେ ଘରକେ ଆମର୍ ଯାଏସିଁ ଶ୍ୱଶୁର୍ ଘର୍, ସେତ୍କି ବେଲେ ମୁଇଁ ସେ ସବୁ ଜିନିଷ୍ ଦେଖ୍ସି, ବହୁତ୍ ଖୁସ୍ ଲାଗ୍ସି। ଆଉ ଇ ଟାଇମ୍ଟା ବି ମୁଇଁ ମାନେ ଜିଇଁଥିଲି ବାଗିର୍ ଲାଗ୍ସି। ତ ବାସ୍ ଇଟା ଦେଖୁନ୍, ମୁଇଁ କାହା କାଟା ବହରଉଛେଁ ସବୁ। ଆଉ ଇଟା ଅଟୋ ବି ପଲେଇ ଆସିଥିଲାନ, ତ ଇନ ମୋର୍ ମା ବେଗ୍ ଧରିକିରି ଆଉଛେ। ଆଉ ଇଥର ମତେ ବେଶୀ ଖରାପ୍ ନାଇଁ ଲାଗଲା ଯିବାର୍ ଆଏବାର୍ ଥି। କାଁଜେ ନାଇଁ ଲାଗଲା ଯେ ସେଟା ବି ମୁଇଁ ଆପଣମାନଙ୍କୁ ଆଗକେ ବତାମି। ଆଉ ଇଥର ଗଲା ବେଲକେ ମତେ ଇଥିର୍ ଲାଗି ବେଶୀ ଖରାପ୍ ନାଇଁ ଲାଗବାର୍ ଯେ କିନି ମୋର୍ ମା ବାପା ଇଥର ବହୁତ୍ ଖୁସ୍ରେ ଅଛନ୍, ବହୁତ୍ ବଢ଼ିଆ ସେ ଚଲୁଛନ୍ ବି। ଆଉ ପହେଲା କିରି ଯେତେବେଲେ ମୁଇଁ ଆସୁଥିଲି ଆଘୁ, ମତେ କିନି ସବୁବେଲେ ଗଲା ବେଲେ ଖାଲି ମୋର୍ ମା ବାପାର ଦୁଃଖ୍ ଅଭାବ୍ ଦେଖବାର୍ କେ ମିଲେ। ଆଉ ହେନ୍ତେ ଇନ ମୁଇଁ ଛାଡ଼ି କରି ଯାଏଁ ବେଲେ ମତେ ବହୁତ୍ ଖରାପ୍ ଲାଗେ କି ମାନେ ମନ୍ ଥି ଗୁଟେ ଶାନ୍ତି ନାଇଁ ଥାଏ କି ମୋର୍ ମା ବାପା ଭଲ୍ ଅଛନ୍ ଲେଖିନ୍ ନି ଲାଗୁଥି ଆଘୁ। ତ ହେଥିଲାଗି ମତେ ବେଶୀ ଖରାପ୍ ଲାଗେ ଯିବାର୍ ବେଲକେ। ଲେକିନ୍ ଇଥର ହେନ୍ତା ନାଇଁ ଲାଗବାର୍। ଇଥର ମତେ ଲାଗୁଛେ କି କିନି ମୁଇଁ ନାଇଁ ହେଲେ ବି ମୋର୍ ମା ବାପା ବହୁତ୍ ଖୁସ୍ରେ ଅଛନ୍ ଆଉ ଅଭାବ୍ ବଲବାର୍ଟା ନାଇଁନ। ଆଉ ଟିକେ ମୁଇଁ କେତେ ସମକିର ଲାଇଫ୍ରେ ଥିସି, ଅଭାବ୍ ଯେତେ କମାନି କଲେ ବି। ବାକି ଆଘୋ ଯେନ୍ତା ମେଡିସିନ୍ ଖାଇବାର୍ କେ ନାଇଁ ହଉଥି, ଆଘୋ ଯେନ୍ତା ମୋର୍ ବାପା ଗୁପଚୁପ୍ କଲେ ଯାଇକିରି ମାନେ ଚଲୁଥିଲେ, ହେନ୍ତା ଟାଇପ୍ର ଆଏଜ୍ କାଲ୍ ଆଉ ନାଇଁନ। ମୋର୍ ବାପା ଯେନ୍ ଦିନୁ କାମ୍ କଲେ କିନି ସେଦିନୁ ଏଥର ବହୁତ୍ ଭଲ୍ରେ ମାନେ ଘର୍ଟା ଚଲୁଛେ ଆମର୍। ନାଇଁ ତ କିନି ମତେ ଆଘୁ ବହୁତ୍ ଚିନ୍ତା ଲାଗେ ମୋର୍ ମା ବାପା ଲାଗି, କେନ୍ତା କରବେ କେନ୍ତା ନାଇଁ, ଉଷୋ ଖାଇବାର୍ କେ ପଏସା ନାଇଁନ। ଆଉ ହେତ୍କି ବେଲେ ମୁଇଁ ୟୁଟ୍ୟୁବ୍ ବି ନାଇଁ କରୁଥାଇ କିନି, ବେଲେ ମତେ ବହୁତ୍ ଟି ଖରାପ୍ ଲାଗେ କି ମୁଇଁ କିଛି ବି ଦେଇ ନାଇଁ ପାରେ ଏମାନଙ୍କୁ କହିକିରି। ତ ବାସ୍ ସେଇଟା ଖରାପ୍ ଲାଗୁଥିଲା ଆଘୁ ବେଶୀକିରି। ଆଉ ଇଥର ଇଟା ଖରାପ୍ ଲାଗ୍ସି କିନି ମୋର୍ ନାନୀ ଇଥର ଅଛେ, ଆଉ ଥରେ ଆଏମି ବେଲେ ଥିବା କିନି ଗା ବାଗିର୍ ଲାଗ୍ସି। ଆଉ ହେଥିର୍ଲାଗି ହିଁ ବେଶୀ ଟିକେ ଖରାପ୍ ଲାଗ୍ସି। ତ ମୋର୍ ନାନୀ ଇଟା ଆମର୍ ସାଙ୍ଗେ ଆଏଲା। ଆଉ ତାପ୍ନେ କିନି ଇନୁ କାଁ କାଁ ସାମାନ୍ ପତର୍ ଘିନିକିରି ନେବା, ତ ହେଥିର୍ଲାଗି ଆମର୍ ସାଙ୍ଗେ ପଲେଇ ଆଇଛେ। ମୁଇଁ କହେଲି କି ଆନି ଚାଲ୍, ଆମର୍ ଘରକେ ରହି ଆଏବୁ ଦିନାଦୁ କହିକିରି। ତ ସେ କହେଲା କି ନି ରେ ନିନି, ଏଖେନ୍ ନି ଯାଏ, ଏଖେନ୍ ମୁଇଁ ସେ ବେବି ଘରକେ ଯିମି ବୋଲିକିରି ସେ ବାହାରିଛେ। ହେଥିର୍ଲାଗି ସେ କିନି ଆମର୍ ସାଙ୍ଗେ ନାଇଁ ଯିବାର୍। ସେ କହୁଛେ କି ବେବି ଘରନୁ ଆସ୍ଲେ ମୁଇଁ ତୁମର୍ ଘରକେ ତୋର୍ ନାନୀ ଦାଦା ସାଙ୍ଗେ ଯିମି ବୋଲି। ନାନୀ ଦାଦା ବୋଲେ ମୋର୍ ମା'ର ମା ବାପା ଇଟା ଯିବେ ହୋଲି ସର୍ଲେ, ତ ସେ ଟାଇମ୍ରେ ମୁଇଁ ତାକର୍ ସାଙ୍ଗେ ଯିମି ତୁମର୍ ଘରକେ କହେଲା। ତ ଇଟା ଦେଖୁନ୍, ଆମେ ରେଲୱେ ଷ୍ଟେସନ୍ ପଲେଇ ଆଇଲୁ। ଆଉ ମତେ କିନି ଗୋଡ଼ପୋସ୍ରେ ଟିକେ କାମ୍ ଥିଲା, ମାନେ ବ୍ଲାଉଜ୍, ଡେଲି ୟୁଜ୍ ବାଲା ବ୍ଲାଉଜ୍ ଘିନବାର୍ ଥିଲା। ହେଲେ ଟାଇମ୍ ନାଇଁ ହେଲା, କାଁଜେ ବୋଲେ ଆମେ ଲେଟ୍ରେ ଆସ୍ଲୁ ରେଲୱେ ଷ୍ଟେସନ୍। ଆମେ ଆସ୍ଲୁ କି ପହେଲା ଆନାଉନ୍ସ ହେଇଗଲା, ଯେନ୍ଥିର୍ ଲାଗି କି ମୁଇଁ ଆଉ ଘିନି ଘୁନା ନାଇଁ ପାରଲିନ କିଛି। ଆଉ ଆମର୍ ହେନ କିନି ହେତେ ଭଲ୍ଟା ନାଇଁ ମିଲେ କଟନ୍ କପଡ଼ା, ତ ମୁଇଁ ଭାବୁଥିଲି କି ଆମର୍ ଇନୁ ନ ଘିନିକରି ନେମି ବୋଲି। ଫିର୍ ବି ମୋର୍ ମା ଚାର୍ ଖଣ୍ଡ ବ୍ଲାଉଜ୍ ଘିନି ଦେଇଛେ। ତ ମୁଇଁ ଭାବୁଥିଲି ଛଅ ସାତ୍ ଖଣ୍ଡ ଘିନ୍ମି ଯେ, ଯେନ୍ତା କି ମୋର୍ ଡେଲି ୟୁଜ୍ଟା ହେଇଯିବା ଆଉ ଥରେ ଆଏବାର୍ ତକ୍। ତ ନାଇଁ ହେଇପାରଲା। ତ ଇଟା ଦେଖୁନ୍, ମୋର୍ ଟ୍ରେନ୍ ବି ପଲେଇ ଆସ୍ଲାନ। ଆଉ 9:30 ବଜେ, ପୁରା କରେକ୍ଟ 9:30 ବଜେ ଆଏସି ଟ୍ରେନ୍ଟା। କାଏଁ ଟ୍ରେନ୍ ଆଏ ଯେ ପାସରି ଦେଲି କହେବାର୍ କେ ଆପଣମାନଙ୍କୁ, ଆଉ ମୁଇଁ ପଢ଼ି ବି ନାଇଁ କାଏଁ ଟ୍ରେନ୍ ଆଏ ଯେ। ତ ଦେଖୁନ୍, ଇନ କିନି ଆମେ ଟିକଟ୍ କରି ଯାଇଥିଲେ ମହାରାଜ ଆମର୍, ତ ମୁଇଁ ପହେଲା କରି ବେଗ୍ ଯୁଡ଼େ ଧରିକିରି ବସିଥିଲି ନ ଟ୍ରେନ୍ ଥି। ତାର୍ ପରେ ତାପନେ ଆସ୍ଲେ। ଆଉ ଇଟା ଦେଖୁନ୍, ଟିକଟ୍ ଧରିକିରି ପଲେଇ ଆସ୍ଲେ। ତାର୍ ପରେ ଇଟା ଚାଲ୍ନୁ ଆମେ ଆମର୍ ଶ୍ୱଶୁର୍ ଘର୍ ସରିଆ। ଆଉ ଇଟା ଟ୍ରେନ୍ଟା ଯିବା ଝାରସୁଗୁଡ଼ା ତକ୍। ଝାରସୁଗୁଡ଼ା ନୁ ଫିର୍ ଉତରି କରି ବସ୍ ଥି ଯିମୁ କି ଟେମ୍ପୁ ଥି ଯିମୁ କି ମଟର୍ ଥି ଯିମୁ ଯେ କିଏ ଜାନିଛି। ମଟର୍ ବେଲେ ବୁଲେରୋ କହୁଛେଁ ମୁଇଁ। ତ ବସ୍ କେତେବେଲେ ଅଛି, କାଣା ଅଛି, ହେ ସବୁ ତ କିଛି ନାଇଁ ଜାନବାର୍। କାଏଁଯେ ବେଲେ ଆମେ କେବେ ବି କିନି ସରିଆ କେବେ ବି ବସ୍ ଥି ନି ହେଇଯାଉଁ, ଇଟା ପହେଲା କରି ହିଁ ଯାଉଛୁଁ। ତ ବସ୍ ଇଟା ଗୋଡ଼ପୋସ୍ ଛାଡ଼ଲା ଟ୍ରେନ୍, ଆଉ ଯେତ୍କି ଜାଗା ବି ଥିସି ନା ଗୋଡ଼ପୋସ୍ର, ମୁଇଁ ଭଲ୍ କରି ଦେଖିଥିସି ଗଲା ବେଲ୍କେ। ତ ଦେଖୁନ୍, କାଁ କର୍ମା ଆଉ, ଫିର୍ ଆଏମା ଆଉ ଥରେ, ଆଉ ଆପଣମାନଙ୍କୁ ବି ନେଇକିରି ଆସ୍ମି ଫିର୍ ବହୁତ ଜଲ୍ଦି। ଆଉ ସପ୍ନାର ବିହା ହେବା ବେଲେ ତ ଫିର୍ ଆସ୍ବାର୍ କେ ହିଁ ପଡ଼ବା। ତ ଇଟା ଗୁଟେ ଷ୍ଟେସନ୍ ଆଏଲା ଦେଖୁନ୍, ଧରୁଆଡିହି କହିକିରି। ବହୁତ ଲୋକ୍ ଜାନୁଥିବେ, ଆମର୍ ଇଆଡ଼ର୍ ଲୋକ୍ ବହୁତ ଅଛନ୍, ଯେନ୍ ମାନେ କି ମୋର୍ ଭିଡ଼ିଓ ଦେଖସନ୍। ତ ଇଟା ଧରୁଆଡିହି ଏ। ଆଉ ଗୁଟେ ଗୁଟେ ଷ୍ଟେସନ୍ର ମୁଇଁ ଆଜକା ଆପଣମାନଙ୍କୁ ଦେଖଉଛେଁ। ଗୁଟେ ଗୁଟେ ବେଲେ ସବୁ ଷ୍ଟେସନ୍ ତ ନାଇଁ ଦେଖେଇ, ଗୁଟେ ଯୁଡ଼େ ହେନ୍ତା ଦେଖେଇଛେଁ। ତ ବସ୍ ଇନ ପୁରା ଟ୍ରେନ୍ କିନି ପୁରା ଖାଲି ଥିଲା। ଆଉ ସଭେ କହୁଥିଲେ, "ଏ ଶିବରାତ୍ରି, ଏ ଶିବରାତ୍ରି।" ଆମେ ଶିବରାତ୍ରି ଦିନେ ହିଁ ଆସ୍ଲୁ। ତ ଆପଣମାନେ ଜାନି ପାରୁଥିବେ କେତେ ଲେଟ୍ ହେଇଗଲାନ ଇ ଭିଡ଼ିଓଟା। କାଁ କର୍ମା, ଉପାସ୍ ଉପସି କିଛି ନାଇଁ କରିନ। ଏନ୍ତା ଟାଇମ୍ ଥି କାଣା ଉପାସ୍ କରବ, ଟ୍ରେନ୍ ଫ୍ରେନ୍ ଥି ଯାଉଥିବ ବେଲେ କିନି। ଆଉ ଲେଡ଼ିଜ୍ ପ୍ରୋବ୍ଲେମ୍ ବି, ଯେନ୍ଟା କି ମୁଇଁ କରି ନାଇଁ ପାରଲି ଉପାସ୍। ଆଉ କିନି ଉପାସ୍ ତ ହେନ୍ତେ ବି କରବାର୍ କେ କିଛି ନାଇଁ, ଲେକିନ୍ ପୂଜା କରି ନାଇଁ ପାର ହେଇଟା। ତାର୍ ପରେ କିନି ଆମେ କାଁ କହେସନ୍ ଯେ ଇଥର ହସ୍ପିଟାଲ୍ ବି ଯାଇ ନାଇଁ ପାରି। ଆଉ ଇନେ ଥିଲୁ ହସ୍ପିଟାଲ୍, ଆଉ ମୁଇଁ କାଣା ଭାବଲି କହେମି କେଁ, ସବୁବେଲେ ଡକ୍ଟର ନା କହୁଛନ୍ କେଁ କି ନାଇଁ ଇଥର ହେଇ ନାଇଁ ପାରେ, ସେଥର ହେଇ ନାଇଁ ପାରେ କହିକିରି। ତ ମୁଇଁ ଭାବଲି କି ଇ ମାସେ 2 ମାସ୍ର ଭଲ୍ସେ ନୀତି ନିୟମ ସେ ଚଲ୍ମା, ତାର୍ ପରେ ଯିମା କହିକିରି, ହେଥିଲାଗି ବୋଲି ଇ ମାସ୍ଟା ମୁଇଁ ଭାବଲି କି ନାଇଁ ଯାଉଥାଉ ବୋଲିକରି। ତ ଦେଖୁନ୍, ଇଟା ଝାରସୁଗୁଡ଼ା ପହଞ୍ଚି ଗଲୁନ ଆମେ, ଇଟା ଟ୍ରେନ୍ ଢୁକଲା ଇଟା ଝାରସୁଗୁଡ଼ାକେ। ଆଉ ତାର୍ ପରେ ବସ୍ ଷ୍ଟାଣ୍ଡ ଯିମା। ଆଉ ନାସ୍ତା ପତର୍ ତ ହେନ୍ତି ବି କରିକିରି ଆଇଛୁଁ ଆମେ। ଆଉ ଖାଇବାର୍ କେ ନାଇଁ ପଡ଼େ, ମାନେ କି ନାସ୍ତା ପତର୍ ଖାଇଲେ ଭାତ୍ ବୁତି କାଁ କାଣା ଖାଇ ହେବା। ତ ଇଟା ରେଲୱେ ଷ୍ଟେସନ୍ ନେ ବି ଟିକେ ପୁଛ୍ ତାଛ୍ କଲୁନୁ କି କେତେବେଲେ ଟ୍ରେନ୍ ଅଛି କେଁ ରାୟଗଡ଼ା ଲାଗି ବୋଲି। ତ ଜଣେ କହିଲେ କି ନାଇଁ, ସାଉଥ୍ ବିହାର ଅଛି, ହେଲେ କିନି ସେଥି ରିଜର୍ଭେସନ୍ ଲାଗ୍ବା। ଆଉ ଯଦି ଟିଟି ଅଛନ୍, ମାନେ କି ରେଲୱେ ଷ୍ଟେସନ୍ ନେ ଟିଟି ମାନଙ୍କୁ ଭେଟ୍ବ ବେଲେ ତମେ ଟିକଟ୍ ବି କରବ ବେଲେ ହେବା କହିକିରି। ତ ମୁଇଁ କହିଲି, ହେବା ନାଇଁ ହେବା କହି ନାଇଁ ହୁଏ, ଗ୍ୟାରେଣ୍ଟି ନାଇଁନ ସେ ଟିଟି I ଫେର୍ ଟିକଟ୍ ଦେବା ନାଇଁ ଦେବା ବୁଆ, ଚାଲ ବସ୍ ଥିନ ପଲଉଁ, ନାଇଁ ତ କେନ୍ସି ଆଡ଼େ ହେଇ ନାଇଁ ପାରୁ, ନା ଇଆଡ଼େ ନା ସିଆଡ଼େ। ତ ଇଟା ଝାରସୁଗୁଡ଼ା ବସ୍ ଷ୍ଟାଣ୍ଡ ନେ ଆମେ ଇଟା ବସିଛୁଁ ବେଗ୍ ପତର୍ ଧରିକରି। ତ ଇଟା ବସ୍ ବି ପଲେଇ ଆସିଥିଲା, ଇଟା ବସ୍ ଉପରେ ବସିକିରି ମୁଇଁ ଭିଡ଼ିଓ କରୁଥିଲି ଦେଖୁନ୍। ତାର୍ ପରେ ଇଟା ଆମେ ବହୁତ ଦୂର୍ ପଲେଇ ଆଇଲୁନ, ଇଟା କୋଇଲି ଘୁଗର ଗଲା ବାଟ୍ ଏ। ଦେଖୁନ୍, ଆପଣମାନେ ଇଟାକେ ଦେଖିଥିବେ, ଇଟା ପହେଲା କରି ମୁଇଁ ବାଟେ ଆଉଛେଁ, ପହେଲା କେବେ ବି ନାଇଁ ଆଇଥି ମୁଇଁ ଏନ୍ତା ବାଟ୍ ମାନକେ, ଇଟା ପହେଲା ଇ ବାଟୁ ହେଇକିରି ଆଉଛେଁ ମୁଇଁ। ତ ହେନ୍ତା କରି କରି ଆମେ ଡେଗି ନାଚି କରିକିନି ସିଧା ବେଲ୍ ବୁଡ଼ି ଗଲା ପହଞ୍ଚିବାର୍ କେ, 5, 5:30, 6 ହେନ୍ତା ହେଇଗଲା। ଆର୍ ଯଉନ୍ କି ବି କାଣା ମନ୍ଟା ଶାନ୍ତି ରହେଲା ବୋଲଛ? ବିଲକୁଲ୍ ନାଇଁ। ଯିବ କି ତ ଘର୍ ଦୁଆର୍ ଦେଖିଦେବ କି ମୁଡ୍ ଖରାପ୍ ହେଇଯାଏସି। କେନ୍ସି ବି ଗାଁ ଯାଇଥିବ ନା ଘରକେ ଯିବ ବେଲେ କିନି, ଓଃ, ଯେନ୍ ଯତ୍ରା ଦେଖିଦେବ ଯେ ନା କହନ, ପତର୍ ପଡ଼ିକିରି ଧୁଇଲ୍ ମାଏଟ୍ ହେଇକରି ଖୁରି ଗିନା ମାନେ ବି କେଚକେଚା ହେଇଯାଇଥିସି, ସବୁ ମାଞ୍ଜ ଧୁଅ ସବୁ କର। ଇଟା ଗୁଟେ ମହା ପ୍ରୋବ୍ଲେମ୍ ଗାଁ ଯିବ ବେଲେ। ଆଉ ଘରେ ଯଦି କିଏ ଜଣେ ଅଛି, ଯେନ୍ତା ଜଏଣ୍ଟ ଫ୍ୟାମିଲିରେ ରହୁଛ ବେଲେ ସେମାନେ ତ ହେନ୍ତି ବି ପର୍ଛା ଉର୍ଛା କରିକିରି ରଖିଥିସନ୍। ଏକଲା ଲୋକଟା ହେନ୍ତା ଏ, କେନ୍କେ ଯିବ ବେଲେ ଫିର୍ ଆସ୍ଲେ ସବୁକେ ସଙ୍କଲା ବଣ୍ଟଲା କରବାର୍ କେ ପଡ଼୍ସି। ତ ଇଟା ଦେଖୁନ୍, ସରିଆ ଆମେ ପହଞ୍ଚି ଗଲୁ। ଇଟା ସେ ପୁଲ୍ ଏ, ଯେନ୍ ସରିଆ ଛତିଶଗଡ଼ ଯାଏସି, ଯେନ୍ ବଡ଼େ ପୁଲ୍ ନାଇଁ ବଲସି କେଁ ମୁଇଁ, ତ ସେଇଟା। ପାଏନ୍ ଫେର୍ ଅଁଟି ଗଲାନ, ଖରା ମାସ୍ ନି ହୁଏ ଆଉ, ଖରା ମାସ୍ ହେଲେ କି ଜାନେ ଆଉ କିଛି ନାଇଁ ଥାଏନ ଏଥି। ତ ବସ୍ ଇଟା ପହଞ୍ଚିଲୁ ସରିଆ। ଆଉ ପହେଲା ପହେଲା ଯେତେବେଲେ ମୁଇଁ ନୂଆ ନୂଆ ଆସୁଥିଲି, ମାନେ ଯେତେବେଲେ ନୂଆ ନୂଆ ବିହା ହେଇଥିଲି, ଆଉ ହେ ଟାଇମ୍ରେ ଯେତେବେଲେ ମୁଇଁ ଇନକେ ଆସୁଥିଲି କିନି, ମତେ ଗୁଟେ ଗାନ୍ଧୀର ଷ୍ଟାଚ୍ୟୁ ଅଛି ଆମର୍ ଛକ୍ ନ, ସେଟାକେ ଦେଖେଁ କିନି ବେଲେ ଫେର୍ ଗୁଟେ ପଲେଇ ଆଇଲି ଗା, ଫେର୍ ସେଠାନ୍କେ ପଲେଇ ଆଇଲି ବାଗିର୍ ଲାଗେ। ହେ ଟାଇମ୍ରେ ବହୁତ୍ ଖରାପ୍ ଲାଗୁଥାଏ ଆସ୍ବାର୍ ଲାଗି ମା ଘରୁ, କାଁଜେ ବେଲେ ହେ ଟାଇମ୍ରେ ଇ ଲୋକ୍ କିଛି ବି ନାଇଁ ଜାନୁଥାଇ କହ, ଶାଶ୍ ଶ୍ୱଶୁର୍ ଘରେ କେନ୍ତା ଚଲବାର୍ ଏ, କାଣା ଏ, ମାନେ ବହୁତ୍ କଡ଼ା ଲାଗେ, କିଏ ଗୁଟେ ମତେ ଖାଲି କାମ୍ ନ ବରଗୁଛନ୍ ବାଗିର୍ ଲାଗେ। ତ ହେନ୍ତା ଲେକିନ୍ ନାଇଁ ଥାଇ, କେବେ ବି ମତେ କିନି କେହି କାମ୍ ନାଇଁ ବରଗୁଥାଇ, ମୁଇଁ ଯେନ୍ଟା ମୋର୍ ଇଚ୍ଛା ଥି କରେଁ, କରେଁ। ଲେକିନ୍ ଫିର୍ ବି ଗୁଟେ ଲାଗେ ହେନ୍ତା କହ ତ, ଭଲ୍ ନାଇଁ ଲାଗେ ମା ଘରୁ ଆଏବ ବେଲେ। ତ ଦେଖୁନ୍, ଇଟା ଆମେ ଚାଲି ଚାଲି ଯାଉଛୁଁ। ବସ୍ ଷ୍ଟାଣ୍ଡ ନେ ଉତରି କରି 5-10 ମିନିଟ୍ ଲାଗ୍ସି ଇଟା ଚାଲିକରି ଯିବାର୍ ଲାଗି। ତ ଢୁଲାଲା ବେଗ୍ଟା ମୁଇଁ ଧରିଛେଁ, ମହାରାଜ ଆଉ ଗୁଟେ ବେଗ୍ଟା ଧରିଛନ୍। ତ ଇଟା ଚାଲନୁ, ତ ପହଞ୍ଚିକରି ମାହିର ରିଆକ୍ସନ୍ ବି ଦେଖାମି ଆପଣମାନଙ୍କୁ, ସେ କେନ୍ତା ଆମକୁ ଦେଖିକିରି କରସିଟା। ଆଉ ତାର୍ ସେ କହିଥିଲା, ବହୁତଟି କହିଥିଲା, ମୋର୍ ଲାଗି କେକ୍ ଆନିଦେବୁ, ଆଇସ୍କ୍ରିମ୍ ଆନିଦେବୁ, କାଁ କାଣା ଆନିଦେବୁ ବୋଲିକିରି। ହେଲେ କିନି ଆମେ ଯେନେ ଉତୁରନୁ ସେନୁ କିନି ଦୁକାନଟା ଟିକେ ଦୂରେ ଥିଲା, ମାନେ ଇ ଚକ୍ରେ ଉତୁରନୁ, ସେ ଚକ୍ରେ ଥିଲା ସେଟା ଆଇସ୍କ୍ରିମ୍ ଦୁକାନଟା। ତ ମହାରାଜ କହିଲେ କି ଇହାଦେ ଥକା ଲାଗୁଛେ, ଥେଇ ଦିଅ, ମୁଇଁ ସନ୍ଧ୍ୟା ବେଲେ ଆଏମି ଆଉ ନେଇଦେମି ତାର୍ ଲାଗି କହିକିରି। ତ ହେଥିର୍ ଲାଗି ଆମେ ଆଉ ନାଇଁ ନେଇନ, ପଲାନୁ ସିଧା। ମୁଇଁ କିନି ବାଟେ କେକ୍ ଗୁଟେ ଘିନିଥିଲି, ଯେନ୍ଟା କି ତାର୍ ଲାଗି ନେଇ ଦଉଥିଲି। ଛୋଟ୍ଟେ ପ୍ୟାକେଟ୍ ନାଇଁ ଥିସି କାଁ କେକ୍ର, ହେନ୍ତାଟା ଘିନିଥିଲି। ତ ହେଇଟା ହିଁ ତାର୍ ଲାଗି ନେଇଦେବି। ଏ। ଇ ମା ଗୋ, କାଣା ରେ? ଏ ମା ଗୋ, ମୋର୍ ବେଟା ମୋର୍ ଲାଗି ଫୁଲ୍ ଆନି ଦେଇଛେ ରେ। ମୋର୍ ସିନୁ। ଇ କନକ ତରା ବାଟେ ବୋ। କାଁ ବସ୍ ଗୁଟେ ଯାଉଥିଲା, ଇ ପୁଷ। ମୋର୍ ସୁନା ମତେ ଖୋଜୁଥିଲା ଟିକେ। ମୋର୍ ଗେଲେ। ଆଇନ୍ ବେଟା। ତୁଇ ମତେ ନା ଖୋଜୁଥାଇ। ଯେତେ କାଇଁ ଜୁହାର କଲୁ ଗା ମତେ? ଇଏ ବାହାନ୍ତା ବୁଲି ଯାସୁ। ଆରେ, ମୋର୍ ଧନ ମାନେ। ଏ ଚାଚା କେ ଭି। ଚାଚା କେ ଭି, ମତେ ଭି। ଏ ଶଙ୍କୁ। ଏ ଦେ, ଇଆଡ଼େ ଦେ। ହ୍ୟାଲୋ। ତ ବସ୍ ମାହି ବହୁତ୍ ଟି ଖୁସ୍ ହେଇଯାଏସି ଦେଖିକରି ଆମକୁ, ମତେ ବି ବହୁତ୍ ଟି ଖୁସ୍ ଲାଗିଯାଏସି, ମୋର୍ ସବୁ ଦୁଃଖ୍ ପଲେଇ ଯାଏସି ମାହିକେ ଦେଖିଲେ। ତାପରେ ଇଟା ମୁଇଁ ପରଛା ଉରଛା କରୁଥିଲି ଘର୍ ଦୁଆର୍ ବେଲେ ସେ କିନି ମୋର୍ ସାଙ୍ଗେ କରି ଲାଗୁଥିଲା ଦେଖୁନ୍। ଇହାଦେ ମୁଇଁ ମାନ ମାନ କରିଦେମି ଆଉ ତୁଇ ତାପରେ ରଖବୁ କହିକିରି କହୁଥାଏ। ଆଉ ମତେ କହୁଥିଲା କି ଏ ବେଟା, ତୋର୍ ଗୋଡ଼୍ ମାନେ ଚିଅଉଛେ ବେଟା, ଯା ଶୁଇଦେବୁ ଯା, ମୁଇଁ ସବୁ କବାର୍ କରିନଉଛେଁ କହୁଥିଲା। ଆଉ କହୁଥାଏ କି ଏ ବେଟା, ଏଥର ତୁଇ ଯେଭେ ଯିବୁ ନି ଘରକେ, ମତେ ଚାବିଟା ଦେଇକରି ଯିବୁ ତ ବେଟା, ତୋର୍ ଆଏଲା ବେଲକେ ମୁଇଁ ସବୁ କବାର୍ କରିନେଇଥିମି କହିକିରି। ତ ହେନ୍ତା ଛୁଆମାନଙ୍କର କଥା ମାନେ କିନି ଶୁନଲେ ପେଟ୍ ଭରି ଯାଏସି। ତ ଦେଖୁନ୍, ଇଟା ମାଞ୍ଜୁଛେ, ଆଉ ମୁଇଁ ସବୁ କବାର୍ କରିନେମି, ତୁଇ ଶୁଇବୁ ଯା କହୁଥିଲା ମତେ। ତ ବାସ୍ ହେଇଟା ହିଁ ମାହିର ସଉକ୍ ଆଉ ଶ୍ରଦ୍ଧା ଏ ମୋର୍ ଉପରେ, ଆଉ ହେଥିଲାଗି ହିଁ ମୁଇଁ ତାହାକେ ହେତ୍କିରି ଭଲ୍ ପାଏସି। ତ ଚାଲୁନ୍, ଇ ଭିଡିଓକେ ମୁଇଁ ଇନ ଏଣ୍ଡ କରସି। ଭିଡିଓଟା ଆଜ୍ ବହୁତ ଲମ୍ବା ହେଇଗଲା। ଆପଣମାନଙ୍କୁ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବେ। ମୋର୍ ଚ୍ୟାନେଲ୍ରେ ନୂଆ ବେଲେ ଲାଲ୍ ସବସ୍କ୍ରାଇବ୍ ଚିହ୍ନାକେ ଦାବିକିରି ସବସ୍କ୍ରାଇବ୍ ବି କରିଦେବେ। ଆଉ ବେଲ୍ର ଆଇକନ୍କେ ବି ଦବେଇ ଦେବେ, ଯେନ୍ ଦ୍ୱାରା ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ଟିକେ ସେୟାର ବି କରିଦେବେ। ଆଉ ବହୁତ ଥର କହେସି ନା, ଯେତ୍କି ଥର ଭିଡିଓ, ମାନେ ଯେତ୍କି ଭିଡିଓ ବନାସି, ସବୁ ଭିଡିଓର ଲାଷ୍ଟକେ ଇ ସବୁ କଥା ହିଁ କହେସି। ଆପଣମାନଙ୍କୁ ଖରାପ ଲାଗ୍ସି କି କେନ୍ତା ଯେ, ଆଉ କହେସନ୍ ସଭେ, ହେଥିଲାଗି କହେସି। ତ ବାସ୍, ଇଟା ମାନେ ସବୁ ଥିଲା ମା ଘରର ଭିଡିଓ, ଇଟା ଆଖରିଟା। ନେକ୍ସଟ ଫେର୍ ଶ୍ୱଶୁର ଘରର ଭିଡିଓ ଦେଖିବେ। ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓ। ଟାଟା।